ହଏ। ମୁଇଁ ବି ଗୁଟେ ତାକର ଏନ୍ତା କଥାଟେ ପଚରାମି। ଲଗା ଯୋଉ। କେନ୍ତା କଥାଟେ ପଚରାମି ଜାନିଛ କାଁ? ଆଗୋ। ଆଗୋ। ଏ ମକର, ତମରଟା ଖୁଲି ଗଲା ଲୋ। ଏ ମକର, ତମରଟା ଖୁଲି ଗଲା। ପାଗଲ ହଉଛୁ ନା? କାଣା ଖୁଲବା? ଏ ଶାଢ଼ୀ ଖୁଲି ଗଲା, ଡୁଙ୍ଗୁଛ କାଁ? ଧୁତି ଗୋ। ଶାଢ଼ୀ ନାଇଁ ଖୁଲି ଗଲା। ଆଗୋ ଧୁତି। ହଏ। ସୁର କରିଛ ଆଗର କଥା। କେନ୍ କଥା? ମୁଇଁ ଯେନ୍ ଜନମ ହେଲି। ହଏ, ହଏ। ମୋର ମାମୁଁ ମାଇଁ ଯେନ୍ ଜନମ ସାଲକେ ଯେନ୍ ଦେଖି ଯାଇଥିଲେ ମତେ, ସେ କଥାଟେ ପଚରାମା। ହଏ ତ। ଯେ କେନ୍ତା କଥା ପଚରାମା? କେନ୍ତା କଥା ପଚରାବ? ସଖା, ଆଗୋ ତ୍ରେତୟା ଯୁଗେ ମୋର ଭାରିଯା ହେଲୁ ଗୋ, ଇ ଦ୍ୱାପର ଯୁଗେ ମୋର ମାଇ। ମାଇ। ମୁଇଁ ଠକେନି। ମୁଇଁ କିରିୟା କରି କରି କହେମି। ତ୍ରେତୟା ଯୁଗେ ମୋର ଭାରିଯା। ହଏ, ହଏ। ମୁଇଁ ରାମ ହେଇଥିଲି, ସୀତା। ସୀତା ହେଇଥିଲେ। ଇ ଦ୍ୱାପର ଯୁଗେ ମୋର ମାଇ। ହଏ। ମୁଇଁ କିରିୟା କରି କରି କହୁଛେ। ତ ଜାନୁଛ, ଆଗୋ ତ୍ରେତୟା ଯୁଗେ ମୋର ଭାରିଯା ହେଲୁ ଗୋ, ଦ୍ୱାପର ଯୁଗେ ମୋର ମାଇ। ମୋର ଚନ୍ଦ୍ରସେନା ମାମୁଁ ଜାଣି ଯିବେ ବୋଲି ଗୋ, ବୋଲୁଅଛୁ ନାଇଁ ନାଇଁ। ନାଇଁ କହେସି ମୁଇଁ, କିଛି ନି ହୁଏ ବୋଲସି। ବେଟା, ହଗୋ, ମୋର ମାମୁଁ ତ ଗଗଷ୍ଟେ ଅଛେ, କାଁ ସୁର ପାବା କେତେବେଲେ ପଲାମି ଯେ। ହାଁ? CC camera. ହେ ଲାଇନକେ ଘିଚି ଦେମି ଗୋ। କାଣା ଜାନବା? ସଖା, ଇଥିର୍ ଲାଗି CC କ୍ୟାମେରାର ଭାଲ ଜାନି ଯିବେ ବୋଲଛନ୍। ଆମେ CC କ୍ୟାମେରାର ବୁଦ୍ଧି ବି ଜାନିଛୁ। ସଖା, ଆଗୋ ତ୍ରେତୟା ଯୁଗେ ମୋର ଭାରିଯା ହେଲୁ ଗୋ, ଦ୍ୱାପର ଯୁଗେ ମୋର ମାଇ। ମୋର ଚନ୍ଦ୍ରସେନା ମାମୁଁ ଜାଣି ଯିବେ ବୋଲି ଗୋ, ବୋଲୁଅଛୁ ନାଇଁ ନାଇଁ। ମୋର ଚନ୍ଦ୍ରସେନା ମାମୁଁ ଜାଣି ଯିବେ ବୋଲି ଗୋ, ବୋଲୁଅଛୁ ନାଇଁ ନାଇଁ। PhD office ବାଲେ ଫେର୍ ଘାଟ ଚଣ୍ଡାଲକେ ଆନମା ବୋଲୁଥିବେ। କାଣା? ଭାବି ଦେବେ ଆର୍ ନାଇଁ ଆନୁ 2 ବରଷ ବୋଲି। ଆର୍ ନାଇଁ। ଆଗୋ ବାବୁ, ଶୁନ। କିଏ? ନା ଭେନେ। ରାତିରେ ସପନ ଦେଖିବେ। ଆର୍ ଅଛେ ଭାଇ। ମୋର୍ କଥା ନାଇଁ ରଖ। ସେମାନେ ମହରା ଖାଇ ମହରା, ମହରା ଦେମୁ ଆର୍ ଯିମୁ। ଆଗୋ, ତ କେନ୍ତା କଥା ପଚରାମା ଜାନିଛୁ କାଁ? କଥା ଗୋ ବାବୁ? ମୁଇଁ ଗୋପରେ ହେଲି ଜନମ ଗୋ, ମାଇ ଜାଣି ପାରିଲ ଗୋ ଧନ। ଆରେ ଚନ୍ଦ୍ରସେନାର ସାଙ୍ଗେ ଦେଖି ଆସିଲ ଗୋ, ଆର୍ ସେ କଥା କହ ବହନ। ମୁଇଁ ଯେତେବେଲେ ଗୋପପୁରେ ଜନ୍ମ ହେଲି, ମଥୁରାରେ ଜନ୍ମ ହେଇକରି ଯେତେବେଲେ ବସୁଦେବ ମତେ ନନ୍ଦ ଘରକେ ଗଲା, ସେ ନନ୍ଦ ଘରେ ସମସ୍ତେ ଜାନଲେ ଯେ ନନ୍ଦ ଘରେ ପିଲାଟେ ହେଇଛେ। ପିଲାଟେ ଜନ୍ମ ହେଇଛେ ବୋଲି। ହେଲେ ମୋର୍ ମାଇ ଆର୍ ମୋର୍ ମାମୁଁ ବି ଜାନି ପାଇଲେ। ଜାନି ପାଇଲେ। ସଖା, ହଁ, ହଁ, ହଁ। କେନ୍ତା ବତରା ତାକର କାନେ ଟକ୍କର ଶୁନିଗଲା ନା ଗୋ? ହେ, ମାସି କହିଥିବା କାଁ ବୋଲଛେ? କିଏ ଜାନେ? ଆଗୋ, ସଖା। କଥା ଶୁନୁ। ଆଗୋ ମୁଇଁ ଗୋପରେ ହେଲି ଜନମ ଗୋ, ତୁମେ ଜାନି ପାଇଗଲ ଧନ। ମୋର୍ ଚନ୍ଦ୍ରସେନା ମାମୁର୍ ସଙ୍ଗେ ଗୋ ସଜନୀ ଦେଖି ଆସିଲ ଗୋ ପୁନ। ମୋର୍ ଚନ୍ଦ୍ରସେନା ମାମୁର୍ ସଙ୍ଗେ ଗୋ ସଜନୀ ଦେଖି ଆସିଲ ଗୋ ସଖା, ଦେଖି ଆସିଲେ। ଆରେ ଗୁଟେ କଥା କହେମି ବୋଇଲେ ଲାଜେ ହେବି। କେନ୍ତା ହେଲା ରେ? ମୁଇଁ ତ ଛୋଟ ଅଛେଁ। ଚନ୍ଦ୍ରସେନା ସାଙ୍ଗେ ଦେଖି ଆଇଛନ୍। ଆଗୋ କେନ୍ତା ବତ୍ରେ ମତେ ଆଗ୍ ମାରି ଦେଲୁ ଗୋ, ଚମକି ପଡ଼ିଲି ମୁଇଁ। ଆଗୋ ବାବୁ, ଶୁନ ତ, ଇଟା ସତ୍ କହୁଛ? ମୁଇଁ ତ ସୋର୍ ନି ପାଇ। ଆଗୋ, ଚାଣ୍ଡାଲ ଯେନ୍ଟା ରାତିରେ କହେସି ସକାଲେ ପୁରାଣ ବି ଦରକାର ପଡ଼ଲେ ଦେଖାସି। ଆଗୋ, ହଁ। ଏନ୍ତା ଆଁଖକେ ଖୁଲା। ତୁଚ୍ଛାଟା, ପକ୍କା ଠକ। ସଖା। ମୋର୍ ଦୃଷ୍ଟିରେ ପକ୍କା ଠକ। ସଖା, ତ କେନ୍ତା ବତ୍ରେ ଚନ୍ଦ୍ରସେନା ସାଙ୍ଗେ ଦେଖି ଆଇଲେ ମତେ। ଆଁଖଟେ ମାରିଦେଲେ। ମୁଇଁ ଚମକି ପଡ଼ଲି, ଛୋଟ ଥିଲି ବୋ। ହେଟା ଜନମ ହେଇଛେ ନି ଚମକେ କାରେ ବେଡ଼ା। ଆଗୋ କେନ୍ତା ବତ୍ରେ ମତେ ଆଁଖଟେ ମାରଲୁ ଗୋ, ଚମକି ପଡ଼ିଲି ମୁଇଁ। ମୋର୍ ଚନ୍ଦ୍ରସେନା ମାମୁଁ ଜାନି ଯିବେ ବୋଲି ଗୋ, ବୋଲୁଅଛୁ ନାଇଁ ନାଇଁ। ମୋର ଚନ୍ଦ୍ରସେନା ମାମୁଁ ଜାଣିଯିବେ ବୋଲି ଗୋ ବୋଲୁଅଛୁ ନାଇଁ ନାଇଁ। ସଖା, ଯେ ଗୁଟେ ପିଲାଟେ କିମ୍ବା ଗୁଟେ ଝିଟେ ଜନ୍ମ ହେଲେ ଜଣେ ଯଦି ଦେଖି ହେବା, ମାମୁଁ ଘରେ ଯଦି ଦେଖି ଆଇଛନ୍, କାଏଁ ନି ଉପହାର ଆନିଥିବେ କହ ଭଞ୍ଜାର ଲାଗି? ଆଗୋ ମୋର ମାମୁଁର ସାଙ୍ଗେ ତୁଇ ଦେଖି ଆସିଲୁ ଗୋ, ମତେ ଛୁଆ ବେଲେ କାଣା ଦେଲୁ? ହଁ। କୃଷ୍ଣକେ ଯେନ୍ ଦେଖି ଆଇଲେ। ହଏ ଗୋ। ରାଧା କେନ୍ ସମୟ ଥି ତମକୁ ମନ ଦେଲେ ଗୋ? ଆଁ? କେନ୍ ସମୟ ଥି ତମକୁ ରାଧା ମନ ଦେଲେ? ତ ତୁମେ ତ କାଁ ଭାବର ମାହାଜି ଏଇଟା ଯେ? ଏ ମାହାଜି କାଁ ବୋ? ସଖା, ତ କେନ୍ତା ହେଇଛେ? ମୁଇଁ ଯେତେବେଲେ ଜନମ ହେଇଛେ, ମୋର ମାମୁଁ ମାଇଁ ଯେତେବେଲେ ଦେଖି ଆଇଛନ୍, ମୋର ମାମୁଁର ସାଙ୍ଗେ ତୁଇ ଦେଖି ଆସିଲୁ ଗୋ, ଆର୍ ମତେ କାଣା ଉପହାର ଦେଲୁ? ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ସେ ଉପହାରରେ ମୋର ମନର କଥା ଗୋ ସବୁ ତୁଇ ଜାଣି ପାରିଲୁ। ଆଗୋ ସେହି କଥା ରାଧା ମାଇ ଗୋ ମତେ କହେବୁ ତୁଇ ବୁଝାଇ। ଆର୍ ସେହି କଥା ରାଧା ମାଇ ଗୋ ମତେ କହେବୁ ତୁଇ ବୁଝାଇ। ମୋର ଚନ୍ଦ୍ରସେନା ମାମୁଁ ଜାଣିଯିବେ ବୋଲି ଗୋ ବୋଲୁଅଛୁ ନାଇଁ ନାଇଁ। ମୋର ଚନ୍ଦ୍ରସେନା ମାମୁଁ ଜାଣିଯିବେ ବୋଲି ଗୋ ବୋଲୁଅଛୁ ନାଇଁ। ଆଗୋ, ତ ଚନ୍ଦ୍ରସେନା ରାଧା ଯେତେବେଲେ କୃଷ୍ଣକେ ଦେଖି ଯାଇଥିଲେ ନନ୍ଦ ଘରକେ, ତ ରାଧା କୃଷ୍ଣକେ କାଣା ଦେଲେ ଛୋଟ ବେଲେ? ଏ କଥା କହାର୍ ଯେତେ ଜଲଦି ପାରୁଛ ଦିଅ, ସକାଲ ପାଇଲା ନ। ମାନେ 8 ବଜାଲେ ବି ଦେଖୁଥିବେ ତ ମୋର୍ ଡଁଡ଼ ସରେ ନି। ଏନେ କେନ୍ତା କରସନ୍ ନି ଜାନବାର୍। ଏ ନନି, କାଁ ବୋଇଲୁ ଲୋ? ଯେ ଯେତେବେଳେ କୃଷ୍ଣଙ୍କୁ ଦେଖିଗଲେ ଲୋ, ହଁ। ଯେ ମୋର୍ ଦଦା ସାଙ୍ଗେ ତ ଗଲ ଲୋ। ହଏ, ହଏ। ଯେ ସେ କୃଷ୍ଣଙ୍କୁ କାଣା ଦେଲ ଲୋ? କୃଷ୍ଣଙ୍କୁ କାଣା ଦିଆଯାଇଥିଲା? କାଣା ଉପହାର ଦେଲ? ଅଦୃଶ୍ୟ ପଦାର୍ଥ ଦିଆ ହେଇଥିଲା। ଅଦୃଶ୍ୟ ବୋଲେ ସେଟା ଦେଖିନି? ନାଇଁ ଦେଖି। ଦେଖଲାଟା କହ। କାଣା? ଦେଖଲା ଜିନିଷ। ହେନ୍ତା ବୋଲ ତ। ଆଗୋ ବାବୁ, ଅଦୃଶ୍ୟ ପଦାର୍ଥଟେ ଦେଇଥିଲେ ବୋଲ। ଆଗୋ ବାବୁ, ଏ ଛୁରୀ ପିଲା, ସେ ଅଦୃଶ୍ୟ ଜିନିଷ ପରେ ଦେଇଥିଲେ ଗୋ ତମକୁ। କାଁ ହେଲା? ଅଦୃଶ୍ୟ ପଦାର୍ଥଟେ ଦେଇଥିଲେ। ଅଦୃଶ୍ୟ ପଦାର୍ଥ ବୋଇଲେ? ଯେନ୍ଟା ଦେଖି ନାଇଁ ହୁଏ କି? ହଉ, ଆଁଖ ଟିକେ ମାଇଲାଟା ତ ଦେଖିନି। ଆର୍ କାଣା ଦେଲ ଯେ ନାଇଁ ଦେଖିନି? ରହି ତ, ବିଷ ଗୁଲା ହଉଛେ। ଖାଇବ। ଇ ପିଲା ଭାବୁଛନ୍ ଯେ କହି ନାଇଁ ପାରଁ ବୋଲି। ହେନ୍ତା। ଇ ସବୁ କଥାବାର୍ତ୍ତା କହି ହଁ ଯେ, କହିଦିଅ ନି ଯେ, ଆମେ ନି ଜାନି ବୋଲ। ହଁ। ଆଜକା ନରସିଂହନାଥ ଗଲେ କହି। ନାଇଁ ଜାନି ବୋଇଲେ ମହରା ଖାଇମି, ମରିଯିମି, ମତେ ଖୁଲ ଛାନେ। ଆରେ ବାବୁ, ତମକେ କହିସି ଯେ ମାଇକିନା ଭଲ୍ ନି ସେ ବୋଲସି। ତମେ ତ ମହରା ଖାଇ ଯାଉଛ। ତୁଇ ତ ଗୋ କେବିଟା। ନାଇଁ, ମୁଇଁ କହି ସାଇଲି ନ। ତ ବୁଝେ ସୁଝେ କହେତୁ କେନ୍ ଟିକେ। କହିଦେମା ନାଇଁ କାଁ ବନି? ଏ ମୋହନ, ହଏ ଗୋ ମୋହନ, ଏ ମୋହନ, ହଏ ଗୋ ମୋହନ, ଶୁଣୁ ତ ଗୋ ବାପ ଧନ। ହି ମୁଇଁ କାଏଁଟା ଦେଇଥିଲି ଯେ, ହି ମୁଇଁ କାଏଁଟା ଦେଇଥିଲି ଯେ, ଇ ସଭାରେ କହୁଛେଁ ଶୁଣ, ଏ ମୁଇଁ କାଏଁଟା ଦେଇଥିଲି ଯେ, ଇ ସଭାରେ କହୁଛେଁ ଶୁଣ। ମାମୁଁ ଗୋ, ଏ ମହନା, ହର ମହନା, ଏ ମହନା, ହର ମହନା, ଏ ମହନା, ହର ମହନା, ମୋର ବାପ କନା, ଶୁଣ ଗୋ ଶୁଣ। ଏ ମୁଇଁ ମନଟା ଦେଇଥିଲି ଗୋ, ଏ ମୁଇଁ ମନଟା ଦେଇଥିଲି ଗୋ, ଶୁଣି ଯାଅ ଗୋ ବ୍ରଜ ମୋହନ। ମୁଇଁ ମନଟା ଦେଇଥିଲି ଗୋ, ଶୁଣି ଯାଅ ଗୋ ବ୍ରଜ ମୋହନ। ରାଧା ଏବଂ ଚନ୍ଦ୍ରସେନା କୃଷ୍ଣଙ୍କର ଜନ୍ମ ସମୟରେ ଯେତେବେଳେ ଦେଖି ଯାଇଥିଲେ, ଆଖି ମିଟକା ମାରବାର କଥାଟା ଯେନ୍ଟା କହୁଛନ୍, ହେଟା ତ ନାଇଁ କହେବାର କଥା। କାହିଁ ଲାଗି ବୋଇଲେ, ନାରଦ ମହର୍ଷି ରାଧାଙ୍କର ଜନ୍ମ ସମୟରେ ଫାଷ୍ଟ ଦେଖି ଆସିଥିଲେ ଯେ, ନାରଦଙ୍କୁ ଦେଖିକିରି ରାଧା ପହେଲା ହସିଥିଲେ। ଆର୍ କୃଷ୍ଣ ଜନ୍ମ ହେଲେ ଯେ ରାଧା ଚନ୍ଦ୍ରସେନା ଯାଇଥିଲେ ଯେ, ଏନ୍ତା କରି ଆଁଖ ଠାରି ଦେଲେ ଯେ ହେଟା ଆଁଖ ମାଇଲେ। ହେଟା ବୁଝବାର ହୁଏ ନାଇଁ କେଁ? ମନ ଦେଇଥିଲେ। ହଏ, ଅଦୃଶ୍ୟ ପଦାର୍ଥ, ଯେନ୍ ପଦାର୍ଥକେ ଦେଖି ନାଇଁ ହୁଏ। ମନକେ ଦେଖି ପାରମା? କାଁ ହେଲା? ଚୁପ୍! ବେଶୀ କଥା କହୁଛ। ହେଲା ତମରଟା ଗୋ ବାବୁ? ହେଲା ଗୋ। ଯେ ସେମାନେ ମହରା ଖାଇବେ। ହେଡ଼କିଟେ ମନ ଯଦି ଦେଲ ବୋଲେ କେନ୍ତା ଲାଗୁଛେ ନି ଜାନବା। ହେଲା ଗୋ, ଯେତେ ଜଲଦି ପାରୁଛ। ତୁମର ପିଲା ଜାତି କେନ୍ତା ଯେ ଆମେ ଜାନିଛୁ। ଆମର ପିଲା ଜାତି? ଆର୍ ତୁମର ନାରୀ ଜାତି କେନ୍ତା? ଆଗୋ, ହଁ। ଆମର ମୁଡ଼େ କୁଟା। ଏ ହେନ୍ତା ନାଇଁ ଲୋ ବନି। ତୁମର ମୁଡ଼େ କୁଟା ନାଇଁ। ତାକୁ କାଣା କହମା, ଦୋଷ ତ ଇଆଡ଼େ ରହେଲା। ତମେ ମହରା ଖ କି ନାଇଁ ଖ, ଖାଇବାର ଲାଗି ଲୋକ୍ ରେଡି ହେଇକରି ଅଛନ୍। ହଁ, ଖୁଏଇ ଦିଅ। ଖୁଏଇ ଦିଅ, ମଲେ ଆମର କାଁ ଯିବା, ପଲାମା ପଇସା କଣ୍ଠା ମାରୁ। ଆରେ ଭୁଲ ଯଦି ପାଉଛୁ, ଏ ଭେନେ ଭଲ ପାଉଥିବୁ ରେ। ମୋର୍ କସମ ଖାଇଛୁ, ଧନ ଧୋକା ନାଇଁ ଦେବୁ ରେ। ନାଇଁ ତ ମହରା, ମହରା ରେ। ଖାଇଦେବେ କେତେ ଜାନୁ ତୁ। ମହରା ରେ। କମିଟି ଭାଇମାନେ, କମିଟି ଭାଇମାନେ ଆର୍ କିଏ କିଏ ଅଛନ୍ ବୋଇଲେ ଏଣ୍ଟର କରୁନ୍। ଲାଷ୍ଟ ଏଣ୍ଡ। ଜାନୁଥିବ। ଆର୍ ଦୁଇ ଦିନ କମିଟି ଆଜ୍ଞା ମାନେ ଆର୍ କିଏ ଅଛନ୍? ପିର୍ତି କରି ଛାଡ଼ି ଛାଡ଼ି ଦେବୁ। ତୁଇ ମୋର୍ ସପନ୍ଥି ଜୀବନ୍ଥି ଅଛୁ ରହିଥିବୁ। ଆରେ ମହରା, ମହରା ରେ। ଖାଇଦେମି କେତେ ଜାନୁଥିବୁ। ବୀରବଲ ଦାଦା। ପାଉଛୁ ମତେ ଭଲ ପାଇବୁ ରେ। ମୋର୍ କସମ ଖାଇଛୁ, ଆସିଲେ ଧୋକା ନାଇଁ ଦେବୁ ରେ। ମହରା, ମହରା ରେ। ଖାଇଦେଲେ ହେକେ ଜାନୁଥିବୁ। ଛାଡୁଥିବୁ। 3 ଦିନିଆ ପିରିତି କରି ଛାଡି ଛାଡି ଦେବୁ। ତୁଇ ମୋର୍ ସବ୍ ବନ୍ଥି ଦି ବନ୍ଥି ଝୁଲେବାଲି ତୁଇ। ମହରା, ମହରା ରେ, ଛାଡିଦେଲେ ହେତ୍କେ ଜାନୁଥିବୁ। ମହରା, ମହରା ରେ, ଛାଡିଦେଲେ ହେତ୍କେ ଜାନୁଥିବୁ। ମତ ହୋ ରାଧିକା ହୋଇଲେ ମୋର।